ଦେଖି ପକଉନ୍ ଇଟା ଆମର୍ ଦୁଆରରେ, ତ ଦୁଆରେ ଇଟା ଆମର୍ ଗୁଲାପ ଫୁଲ୍ ମାନେ ଫୁଟିଛେ ଲାଲ୍ କଲର୍‌ର। ତ ଇଟା ଥଣ୍ଡା ଦିନେ ବଢ଼ିଆ ଫୁଟସି। ତ ଇଟା ଛୋଟ୍ ଛୋଟ୍ ଫୁଟିଛେ। ତ ଇଟା ସେ ଯାତ୍ରା ଦିନର ଆଏ, ତ ଟିକେ ବାକିର୍ ଭିଡିଓ। ତ ଦେଖି ପକଉନ୍ ଆମର୍ ନର୍ ମନ୍ଦିରର, ଜଗନ୍ନାଥ ମନ୍ଦିରର ମହାପ୍ରଭୁକେ ବାହାରେ ବସେଇଛନ୍ କେନ୍ତା, କେତେ ସୁନ୍ଦର ଦିଶୁଛନ୍ ଦେଖୁଥିବେ ଆପଣମାନେ। ଆଉ ଇଠାନେ ପୁରୀର ଚକ ଇଟା ରଖା ହେଇଛେ, ପୁରୀନୁ ଆନିଛନ୍ ଚକ। ତ ଇଟା ଦେଖୁନ୍, ଆମର୍ ମନ୍ଦିର ପୁରା ଏଣ୍ଟ୍ରି ପାସ୍‌ର ଇଟା ରଥ ଅଛି ବାହାରେ ଦେଖୁନ୍। ଆଉ ଇଟା ଗେଟ୍ ଏ। ତ ଆମର୍ ମନ୍ଦିର୍ ଏନ୍ତା ଅଛେ, ଦେଖୁନ୍, ଟିକେ ଟିକେ ବଢ଼ିଆ ଦିଶୁଛେ, ସୁନ୍ଦର ଦିଶୁଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍ ଆଉ ଜୁହାର। ଆଉ କେନ୍ତା ଅଛ ସମସ୍ତେ? ତ ଆଜକା ମୁଇଁ କିଛି ରେସିପି ନେଇକିନି ଆସି। ତ ଆଜକା ଆମେ ଦେଖମା ପିଲୋ କଭର ଆଉ କିଛି କଠାର ଖୋଲ୍ ବନାବାର ଅଛେ। କପଡ଼ା ଘିନି ଆନିଛେ, ମିଟର କପଡ଼ା ଯେନ୍ କଟନର ଯେନ୍ ମିଲସି ସେଟା। ତ ସେଟା ହିଁ ଆମେ ଦେଖମା ଆଜକା। ତ ଯାଉଁ ସେ ଦେଖମା କଟିଂ। ତ ଆଜକା ବର୍ଷା ହେଇଛେ ଆଜି ଆମର୍ ଟି। ତ ଦେଖୁନ୍, ଇଟା ମାନେ 3 ବଜାର ଟାଇମ୍ ଏ। ତ ଦେଖୁନ୍ ଟିକେ ମୋର୍ ବାଇଆଡ଼େ କେନ୍ତା ବର୍ଷା ପୁରା ବହୁତ୍ ହି ହେଇଛେ। ଦେଖୁନ୍ ଟିକେ। ପୁରା ଆମର୍ ବାଇ ଆପଣମାନଙ୍କୁ ଦେଖାବି, ଲେମ୍ବୁ ଗଛ ଅଛି, ଆମ୍ବ ଗଛ ଅଛି, ବହୁତ ଆମ୍ବ ଫେର୍ ବହୁତ ଫଳିଥିଲା, ମୁଁ ଦେଖାମି ଆପଣମାନଙ୍କୁ କେବେ। ଦେଖୁନ୍, ପୁରା ବର୍ଷା ହେଇଛେ ପୁରା। ଇହାଦେ ବର୍ଷା ଥମଲାନ। ତ ଯାଉଁ ସେ ଦେଖମା ଆମେ ଆମର୍ କଟିଂ। ତ ଇଟା କପଡ଼ା ମୁଇଁ ବାହାର କଲିନ, ଦେଖୁନ୍, ମାନେ ଇଟା କନ୍ଥା ସିଲାବାର୍ ଲାଗି 8 ମିଟର କପଡ଼ା ଆନିଥିଲେ, ତ ହେନ୍ତା ସେ ଯେନ୍ ଅଗଲି ଥିଲାଟାକେ ମୁଇଁ ବନଉଛେଁ। ତ ତକିଆ ଗୁଟେ ରଖିକିରି ହିଁ କାଟବେ। ତ ତକିଆ ରଖିକିରି ଇଟା ସମାନରେ ମୁଇଁ ମଢ଼େଇ ଦେଲି ଆଉ ସେଦି ଚିହ୍ନା ଦେଇଦେଲି ଆଉ ଇଦି 2 ଇଞ୍ଚ ଆଗକେ ବଢ଼େଇ ଦେଲି ସ୍କେଲରେ, ସ୍କେଲରେ 2 ଇଞ୍ଚ ବଢ଼େଇ ଦେଲି। ଆଉ ଇଟା ଟାନି ଦେମା ଟିକେ, ତକିଆର ଟିକେ ବଡ଼ କରିକି ରଖିଥିବେ, କାଏଁକି ସିଲାବାର୍‌କେ ଲାଗ୍‌ବା, ସେଥିର୍ଲାଗି ମୁଇଁ ଇଟା ବଡ଼ କରିକି ମାନେ ଇଟା ଗାର୍ ଦେଇଦଉଛେଁ। ଟିକେ କଟିଂ କରିଦେମା ଆମେ ସେ ଗାର୍ ଥିନ। ତ ଇହାଦେ କଟିଂ କରିଦେଲିନ ମୁଇଁ, ଦେଖୁନ୍। ଆଉ ତକିଆକେ ଏନ୍ତା ନାପିଦେବେ 5 ନମ୍ବର ଇଞ୍ଚ ଥି, 5 ଇଞ୍ଚ ଥି ଆମେ ହେନ୍ତା କରି କାଟ୍‌ମା। ତ କପଡ଼ାରେ ଆମେ ଗୁଟେ ସାଇଡ୍‌କେ 5 ଇଞ୍ଚ ନାପି ଦଉଛେ ଆଉ ସେଟାକେ ଆମେ କାଟ୍‌ମା, ଦୁଇ ଖଣ୍ଡ କର୍‌ମା। ତ ଇଜିଲି ସମସ୍ତେ ଇଟାକେ ବନେଇ ପାରବେ, ହାତରେ ବି ସିଲେଇ ପାରବେ, ଇଟା ଟିପି ପାରବେ। ତ ଆପଣମାନେ ଘରେ ଯଦି କପଡ଼ା ଥିବା ବେଲେ ଆପଣମାନେ ଚାହିଁଲେ ବନେଇ ପାରବେ। ତ ଇଟା ପୁରା ସିମ୍ପଲଟେ। ତ ଦେଖୁନ୍, ଗୁଟେ ସାଇଡ୍‌କେ ଇଟା କାଟ୍‌ମା। ତ ଆପଣମାନେ ଦେଖିଥିବେ ଏନ୍ତା ତକିଆ ଖୋଲ୍, ତ ପୁରା ସିମ୍ପଲ ଏ। ଦେଖୁନ୍, ଏନ୍ତା କରି ମୁଇଁ କାଟିଦେଲି। ଆଉ ଇ ଦୁହି ସାଇଡ୍‌କେ ଟିକେ ଟିକେ କରି ମୁଡ଼ମା। ଇଟା ଇ ବାଟୁ ଯେନ୍ ବାଟ୍ ରହେବା ମୁଚଲାକେ ପଶାବାର୍ ଲାଗି ଭିତରକେ, ତ ଇଟା ମୁଇଁ ମୁଡ଼ିକିରି ସିଲେଇ ଦେବି ଇହାଦେ। ଦେଖୁନ୍, ଦୁହି ସାଇଡ୍‌କେ। ତ ମୁଇଁ ଦୁହି ସାଇଡ୍‌କେ ମୁଡ଼ିକିରି ଇହାଦେ ସିଲେଇ ଦେଲିନ, ଦେଖୁଥିବେ ଆପଣମାନେ। ତ ସେ ଡୋର୍ ବାନ୍ଧବାର୍ ନୁ ଇ ମୁଚଲାଟା ବଢ଼ିଆ ଏ, ହିଟେ ନାଇଁ। ତ ଦେଖୁନ୍, ମୁଇଁ ସିଲେଇ ଦେଲିନ, ଇହାଦେ ଇଟା ଏନ୍ତା କରିକି ରଖମା। ତ ଦେଖୁନ୍, ଇଟାକେ ତାର୍ ଉପରେ ଟିକେ ଦେଇକିରି ଇଟାକେ ସିଲାମା, ଏନ୍ତା ଟିକେ ବାଗି ଦେଇକରି ପୁରା ସାଇଡ୍ ସାଇଡ୍ ସିଲାମା ସବୁଆଡ଼େ ପୁରା ଚାରି ଖୁତ୍। ତ ଇହାଦେ ମୁଇଁ ସିଲେଇ ଦେମି ଇହାଟାକେ। ତ ବଢ଼ିଆ ଦିଶଛି ମୁଚଲାଟା। ତ ଆପଣମାନେ ଯଦି କମେଣ୍ଟରେ ବତାବେ ବେଲେ ମୁଇଁ ଆଉ ଦୁଇ ତିନି ପ୍ରକାର ମୁଚଲା କଭର ବତାବି ଆପଣମାନକେ, କମେଣ୍ଟରେ ଯଦି କହିବେ ବେଲେ, ଆଉ ଡିଜାଇନ ବାଲା ରହିଲେ। ତ ଦେଖୁନ୍, ଏନ୍ତା କରି ମୁଇଁ ଯୁଡ଼ି ଦେଲି ପୁରା। ତ ତାର୍ ଉପରେ ଟିକେ ବାଗି ଜକେଇକରି ଇଟାକେ ଫିର୍ ସିଲାମା। ତ ଇଟା ହିଟାଏ ନାଇଁ, ବଢ଼ିଆ ଥିସି। ତ ସେ ଡୋର୍ ବାନ୍ଧବାର୍ ନୁ ଏନ୍ତା ତକିଆ ଖୋଲ୍ ବଢ଼ିଆ ଦିଶସି ପୁରା। ତ ଏନ୍ତା କରି ବନାବେ ଆପଣମାନେ ଫିର୍। ଦେଖୁନ୍, ମୁଇଁ ଏନ୍ତା ସିଲାସି। ଇଟା ମିଟର କପଡ଼ା ଏ, କନ୍ଥା ଖୋଲ୍ ବନାବାର୍ ଲାଗି ଅନା ହେଇଥାଏ 8 ମିଟର କପଡ଼ା। ତ ମୁଇଁ କନ୍ଥାକେ ଦୋଷେଇକିରି ନାପିକିରି ଇଟା ସିଲେଇ ସାଇଲି, ଆଉ ଅଗଲି ଥିଲାଟା ଦୁଇ ତିନିଟା ପିଲୋ କଭର୍ ହେବା, ତ ସେଥିର୍ଲାଗି ମୁଇଁ ଇଏ କରିଦି। ଦେଖୁନ୍, ପୁରା ରେଡି ହେଇଗଲା। ଇହାଦେ ଉଲ୍ଟେଇ ଦଉଛେ ମୁଇଁ। ପୁରା ସବୁଆଡ଼େ ସିଲେଇ ଦେବେ, ପୁରା ବେଗ୍ ଟାଇପ୍‌ର। ଦେଖୁନ୍, ଆଉ ଇଟାକେ ଉଲ୍ଟେଇ ଦେଲି ମୁଇଁ, ସିଧା କରିଦେଲି। ଦେଖୁନ୍ ମୋର୍ ତକିଆ। ତ ଇହାଦେ ବାଟୁ ତକିଆକେ ଢୁକେଇ ଦେମା। ତ ବଢ଼ିଆ ଆଏସି ଇଟା, ବଢ଼ିଆ ଦିଶସି ଫେର୍। ଦେଖୁନ୍, ଏନ୍ତା କରି ଢୁକେଇ ଦେବେ, ରେଡି ହେଇଗଲା। ଦେଖୁନ୍, ଏଠାନେ ଆପଣମାନେ ଚାହିଁଲେ ଚୁଟକି ବଟନ୍ ହେଲେ ଲଗେଇ ପାରବେ, ତ ନାଇଁ ଲଗାଲେ ହେଲେ ଚଲବା, ମୁଇଁ ନାଇଁ ଲଗାଏ। ତ ଆପଣମାନେ ଚାହିଁଲେ ଲଗାବେ, କେତେ ସୁନ୍ଦର ଦିଶଲା ଦେଖୁନ୍। ତ ଆପଣମାନେ ଯଦି କମେଣ୍ଟରେ ବତାବେ ବେଲେ ମୁଇଁ ଅଲଗା ଡିଜାଇନର ହେଲେ ତକିଆ ଖୋଲ୍ ଦେଖାବି। ଇହାଦେ ବନାମା ଆମେ ମାସ୍କ। ତ ତ ମାସ୍କ ବନାବାର୍ ଲାଗି ଗୁଟେ ପ୍ଲେଟ୍‌ଟେ ଲାଗ୍ବା ଆମକୁ, ଆଉ ସ୍କେଲ୍, କଇଁଚି ଆଉ ଖଡ଼ି ଲାଗ୍ବା। ତ ଦେଖୁନ୍, ଏନ୍ତା ନାସ୍ତା ଖିଆ ପ୍ଲେଟ୍ ଏ। ତ ଇଟା ମୁଇଁ ଡବଲ୍ ଫୋଲ୍ଡ କରିକିରି ମୁଇଁ ଇଏ କରିଦେଲି, ଆଉ ଇଟା ପୁରା ଗୋଲ୍ କରିକିରି କାଟ୍ମା, ଯେନ୍ତା ପ୍ଲେଟ୍‌ର ସେପ୍ ଥି। ଦେଖୁନ୍, ପୁରା ପ୍ଲେଟ୍‌ର ସେପ୍ ଥିକେ ଇଟାକେ ମୁଇଁ ଦେଇ ଦଉଛେ, ଆଉ ପୁରା ହେ ସେପ୍ ଥି ଟିକେ କାଟ୍ମି ଗୋଲ୍ କରିକିରି। ତ ବଢ଼ିଆ ହେସି ମାସ୍କଟା। ଏଖେନ୍ କରୋନା ଭାଇରସ୍ ଲାଗି ତ ସମସ୍ତଙ୍କୁ ମାସ୍କ ଦରକାର ଏ। ଯଦି ଆପଣମାନଙ୍କର ପାସେ କପଡ଼ା ଯଦି ଅଛେ, ପୁର୍ନା କପଡ଼ାରେ ହେଲେ ବନେଇ ପାରବେ। ତ ଦେଖୁନ୍, ଏନ୍ତା କରି ଗୋଲ୍ କରି କାଟିଦେବେ, ଡବଲ୍ ଅଛେ ପୁରା। ତ ଏଇଟାକେ ଭଲ୍ କରି ମୁଡ଼ି ଦେବେ, ପୁରା ବଢ଼ିଆ କରି ଫୋଲ୍ଡ କରିଦେବେ। ଦେଖୁନ୍, ଚାର୍ ଥର ମୁଡ଼ି, ମାନେ ଦେଖୁନ୍, ଚାର୍ ଥର ମୁଡ଼ି ଦେବେ। ଡବଲ୍ କପଡ଼ା ଅଛେ ଏଇଠି, ଚାର୍ ଥର ମୁଡ଼ି ଦେବେ ଏଟାକେ କପଡ଼ାକେ। ଦେଖୁନ୍, ଏନ୍ତା କରି ମୁଡ଼ି ଦେବେ, ପୁରା ସିମ୍ପଲ୍ ଏ ଆଉ ବଢ଼ିଆ ହେସି ମାସ୍କଟା। ବେଲୁନ୍ ଟାଇପ୍‌ର ମାସ୍କ, ପୁରା ମସ୍ତ ଦିଶସି। ଇହାଦେ ଇଦି 8 ଇଞ୍ଚ ମୁଇଁ ନେଇଯାଉଛେ, 8 ଇଞ୍ଚ ପୁରା। ଆଉ ଇଦି 4 ଇଞ୍ଚ। ଦେଖୁନ୍, ଏନ୍ତା କରି ରଖିଦେବେ, ଆଉ ଇଦି 4 ଇଞ୍ଚ, ସେଦି 8 ଇଞ୍ଚ ରଖିଦେବେ। ଆଉ ହେଇ ଚିହ୍ନା ଥୁ ସେ ପ୍ଲେଟ୍‌କେ ଦେଇକିରି ରାଉଣ୍ଡ ସେପ୍ କରିଦେବେ ପୁରା ସେ ଚିହ୍ନାନୁ ସେ ଚିହ୍ନାକେ। ଦେଖୁନ୍, ବଢ଼ିଆ କରି ପୁରା ରାଉଣ୍ଡ ସେପ୍ କରିଦେବେ। ଦେଖୁନ୍, ମୁଇଁ ଚିହ୍ନା ଦେଇଦେଲିନ। ଇହାଦେ କାଟ୍ମା ଆମେ, 4 ଆଉ 8କେ ଯୁଡ଼ି ଦେମା ଉପର୍ ଆଡ଼ୁ। ଦେଖୁନ୍, ତ ହେଇଗଲା ଇଟା ମୋର୍ କଟିଂ। ଦେଖୁନ୍, କେନ୍ତା କାଟଲି ଯେ ମୁଇଁ। ତ ଏନ୍ତା କରି କାଟବେ ଆପଣମାନେ, ପୁରା ଇଜିଲି ଘରେ ବନେଇ ପାରବେ ଇଟାକେ। ମେସିନ୍ ନାଇଁ ଥିଲେ ହାତେ ହେଲେ ଟିପି ପାରବେ। ତ ସାଇଡ୍ ସାଇଡ୍ ସିଲେଇ ଦେମା। ଦେଖୁନ୍, ପୁରା ଯେନ୍ ରାଉଣ୍ଡ ସେପ୍ ଯେନ୍ ଅଛେ, ହେ ସାଇଡ୍ ସାଇଡ୍ ଖାଲି ସିଲେଇ ଦେମା ଦୁଇ ସାଇଡ୍‌ର। ସେ ରାଉଣ୍ଡ ସେପ୍ ଯେନ୍ ଅଛେ, ସେ ଆଡ଼େ ମୁଇଁ ସିଲଉଛେ ଏଇଟା ଦୁଇ ସାଇଡ୍‌ରେ। ଦେଖୁଥିବେ, ଡବଲ୍ ସିଲେଇ କରିଦଉଛେ। ତ ଇହାଦେ ମୁଇଁ ସିଲେଇ ଦେଲି ଦୁଇ ସାଇଡ୍‌ରେ, ଦେଖୁନ୍। ତ ଏଇଟାକେ ପଲଟେଇ ଦେମା ଆମେ, ପୁରା ନି ସିଲେ ସବୁଆଡ଼େ। ତ ଏନ୍ତା ପଲଟେଇ ଦେମା। ଦେଖୁନ୍, ଦୁହିଟା ଯେନ୍ ସିଲା ହେଇଛେ ଷ୍ଟିଚ୍ ଜାଗାଟା ଏକାଠାନେ ପଡ଼ବା, ହେନ୍ତା କରି ଏଇଟା ଉଲ୍ଟେଇ ଦେବେ। ଦେଖୁନ୍, ମୋର୍ ତରିକା କେନ୍ତା ଉଲ୍ଟୁଛେଁ, ତ ହେନ୍ତା କରି ଉଲ୍ଟାବେ। ଦେଖୁନ୍ ତ, ପୁରା ସେଟା ବେଲୁନ୍ ଟାଇପ୍‌ର ହେଲାନ, କମଢ଼ୋ ହେଲାନ। ଦେଖୁନ୍ ତ, ଏନ୍ତା କରି ହେଟା ପୁରା ଇ ମୁହୁଁ ଜାଗା ଥି ପଡ଼ବା। ତ ହେ ସେପ୍‌ରେ ଏଇଟାକେ ସିଲେଇ ଦେମା ଆମେ ଦୁଇ ସାଇଡ୍‌ରେ। ଆଉ ଫାଲେ ଦି ଗୁଟେ ସାଇଡ୍‌ରେ ଟିକେ ବାଗିର୍ ଗ୍ୟାପ୍ ଛାଡ଼ିଥିମା ଏଇଟା ଉଲ୍ଟାବାର୍ ଲାଗି। ତ ଦେଖୁନ୍, ଏନ୍ତା କରି ମୁଇଁ ସିଲଉଛେଁ। ତ ଦୁଇ ସାଇଡ୍‌ରେ ଏନ୍ତା କରି ସିଲେଇ ଦେମା, ଟିକେ ବାଗିର୍ ଗ୍ୟାପ୍ ଛାଡ଼ମା ଫାଲେ ଆଡ଼େ ଉଲ୍ଟାବାର୍ ଲାଗି। ହେଇ ସେପ୍‌ରେ ଦେଖୁନ୍, ଏନ୍ତା କରି ମୁଇଁ ସିଲେଇ ଦଉଛେଁ। ତ ଆପଣମାନେ ଇଟା ଇଜିଲି ଘରେ ବନେଇ ପାରବେ। ତ ପ୍ଲିଜ୍ ଏନ୍ତା ବନେଇ ଦେଖବେ ଘାଏ, ଭଲ୍ ଲାଗ୍ସି ପିନ୍ଧବାର୍ ଲାଗି ହେଲେ। ଆଉ ସୁନ୍ଦର ଫେର୍ ଦିଖ୍ସି, ଗ୍ଲୋ ଦିଖ୍ସି। ଆଜକାଲ୍ ତ ସବୁ ଫେସନ୍ ହେଇଗଲାନ ବାଗିରେ, ମାସ୍କ ଫିର୍ ଫେସନ୍ ହେଇଗଲାନ। ତ ଏନ୍ତା ବନେଇ ଦେଖବେ। ଦେଖୁନ୍ ତ, ମୁଇଁ ହେଠାନେ ଟିକେ ବାଗି ଗ୍ୟାପ୍ ଛାଡ଼ିଛେଁ, ହେନେ ଉଲ୍ଟାମି ଇଟାକେ, କପଡ଼ାକେ ଟିକେ ସିଧା କର୍ମା। ଉଲ୍ଟିଆ କରି ସିଲା ହେଇଥିଲା, ତ ଯେତେ ଷ୍ଟିଚ୍ ମାନେ ଯେନ୍ ପଡ଼ିଛେ, ହେଟା ଭିତର୍ ଆଡ଼େ ରହିଯିବା। ଦେଖୁନ୍, ପୁରା ରେଡି ହେଇଗଲା ପୁରା। ତ ଏନ୍ତା କରି ମୁଡ଼ି ଦେମା ସାଇଡ୍ ସାଇଡ୍‌ରେ, ଯେନ୍ ଟିକେ ବାଗି ଗ୍ୟାପ୍ ଛଡ଼ା ଥିଲା, ହେଟା ଏନ୍ତା ମୁଡ଼ି ଦେଲେ କିଛି ନାଇଁ ହେ। ତ ଏଇଟା ମୁଇଁ ଇହାଦେ ମୁଡ଼ି ଦେମି ଟିକେ ଟିକେ, ପୁରା ଅଧା ଇଞ୍ଚ ବାଗି ଏଟା ମୁଡ଼ି ଦେମି ଦୁଇ ସାଇଡ୍‌ରେ, ମାନେ ଏଠାନେ ସେ ଇଲାଷ୍ଟିକ୍ ଢୁକାମା। ତ ଇଲାଷ୍ଟିକ୍ ଯଦି ନି ଥିବା ଆପଣମାନଙ୍କର ପାସେ ହେଲେ ଆପଣମାନେ ସୂତା, ମାନେ ଇଠି କପଡ଼ା ଥିଲେ ଯେନ୍ ସିଲେଇକରି ମୁଡ଼ିକିରି ନାଡ଼ା ଯେନ୍ ବନାସନ୍, ହେନ୍ତା ଟାଇପ୍‌ର କରିକିରି ହେଲେ ଏଥି ପସେଇକିରି ବାନ୍ଧି ପାରବେ। ତ ଏଇଟା ମୁଇଁ ଇଲାଷ୍ଟିକ୍ ନାପିକି ଦଉଛେଁ। ତ ଆପଣଙ୍କର ହିସାବରେ ଇଲାଷ୍ଟିକ୍‌ଟା ଦେବେ, ବଡ଼ମାନଙ୍କର ଲାଗି କି ଛୁଆମାନଙ୍କର ଲାଗି ହେନ୍ତା ହିସାବରେ। ତ ମୁଇଁ ଏଇଟା ଛୁଆମାନଙ୍କର ଲାଗି ବନଉଛେଁ। ତ ଦେଖୁନ୍, ଏନ୍ତା କରି ମୁଇଁ କରୁଛେଁ। ତ ଇଲାଷ୍ଟିକ୍‌କେ ମୁଇଁ ନାଡ଼ା ଯେନ୍ତା ଢୁକାସନ୍ ହେନ୍ତା ଢୁକଉଛେଁ। ଦେଖୁନ୍, ପିନ୍ କଟାରେ ଦୁଇ ସାଇଡ୍ ଏଟାକେ ଆମେ ସିଲେଇ ଦେମା, ଇଲାଷ୍ଟିକ୍‌କେ ଜଏନ୍ କରିଦେମା କହ। ପୁରା ଜୋର କରି ବଢ଼ିଆ କରି ଇଲାଷ୍ଟିକ୍‌କେ ଜଏନ୍ କରିଦେମା। ଦେଖୁନ୍, ପୁରା ମୁଇଁ ଜଏଣ୍ଟ କରିଦଉଛେଁ ପୁରା। ଆପଣମାନେ ଦେଖୁନ୍, ମୋର୍ ହେଇଗଲାନ ରେଡି। ଆଉ ସେ ଯେନ୍ ଷ୍ଟିଚ୍‌କେ ଭିତର୍ ଦି ଢୁକେଇଦେଲି। ତ ମୋର୍ ମାସ୍କ କେନ୍ତା ହେଲା, ପ୍ଲିଜ୍ ବତାବେ। ଇହାଦେ ପିନ୍ଧିକିରି ମୁଇଁ ଦେଖଉଛେଁ, ଦେଖୁନ୍। ତ କେତେ ସୁନ୍ଦର ଦିଶୁଛେ, ଦେଖିପାରୁଥିବେ ଆପଣମାନେ। ତ ଏନ୍ତା ମାସ୍କ ମୁଇଁ ବନେଇଛେଁ ଇଟା। ଆଉ ମୋର୍‌ନେ ଯେ ଯେ ସିଲେଇ କାନୁଛନ୍, ଏନ୍ତା ମାସ୍କ ବନାବାର୍‌କେ କହୁଛନ୍, ତ ମୁଇଁ ଆପଣମାନକେ ହେଲେ ଭାବଲି ଦେଖାମି ବୋଲିକିରି। ତ ଦେଖୁନ୍, ମୁଇଁ ଗ୍ରୀନ୍ କଲର୍‌ର ଗୁଟେ ଫେର୍ ବନେଇଛେଁ। ଆଉ ବନେଇଛେଁ ମାନେ ଲୋକମାନଙ୍କର୍ ଲାଗି। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ତ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ଟେ କରିଦେବେ। ଆଉ କାଁ କାଁ ମାନେ ସିଲାବାର୍ କିଛି ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍, ତାହେଲେ ମତେ କମେଣ୍ଟରେ ବତାବେ, ମୁଇଁ ଆପଣମାନକେ ବତାବି। ଆଉ ମୁଚଲା ଖୋଲ ଆଉ କେନ୍ତା ଲାଗଲା ଯେ ବତାବେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ତଲେ ଲାଇକ୍ ବଟନ୍ ଅଛେ, ଜାକି ଦେବେ। ଆଉ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍, ସବସ୍କ୍ରାଇବ୍ ବଟନ୍‌କେ ଜାକି ଦେବେ, ଲାଲଟାକେ କଲିଆ କରିଦେବେ। ଆଉ ଯେନ୍ ଘଣ୍ଟି ବାହାରବା, ଅଲ୍‌ରେ ମାରିଦେବେ, ତ ମୋର୍ ନୂଆ ନୂଆ ଭିଡ଼ିଓ ଆପଣଙ୍କର ପାସ୍‌କେ ନୋଟିଫିକେସନ୍ ଆଏବା। ତ ରଖୁଛେଁ ଆଜକା, ବାଏ।